ସମସ୍ତଙ୍କୁ ମୋର ନମସ୍କାର। ଆଜି ମୁଇଁ ସମ୍ବଲପୁରୀ ଶାଢ଼ୀ ବିଷୟନେ ଦୁଇ ପଦ କହିବାକେ ଚାହୁଁଛେ। ତ ଭାଇମାନେ, ଇ ଯେନ୍ ସମ୍ବଲପୁରୀ ଶାଢ଼ୀ ଆମର ଓଡ଼ିଶାର ପରମ୍ପରା, ସଂସ୍କୃତି ଆଉ ବାନ୍ଧକଲାର ପ୍ରତୀକ। ପୂଜା ହଉ, ବାହାଘର ହଉ କି ଯେକୌଣସି ପର୍ବପର୍ବାଣୀ ହଉ, ସମ୍ବଲପୁରୀ ଶାଢ଼ୀ ପିନ୍ଧିଥିଲେ ସୁନ୍ଦର ଦିଶସି। ତ ଭାଇମାନେ, ଆସ ଏବେ ଜାନମା ଇ ସମ୍ବଲପୁରୀ କେତେ ପ୍ରକାରର ଥିସି। ସୋନପୁରୀ ଶାଢ଼ୀ, ବମକାଇ ଶାଢ଼ୀ, ପଶାପାଲି ଶାଢ଼ୀ ଆଉ ବିଚିତ୍ରପୁରୀ ଶାଢ଼ୀ। ଇ ସବୁ ଶାଢ଼ୀର ଡିଜାଇନ୍ ଅଲଗା ଅଲଗା ଥିସି ଆର୍ ତାର ଅର୍ଥ ବି ଅଲଗା ଥିସି। ତ ଏଇ ସମ୍ବଲପୁରୀ ଶାଢ଼ୀର ଯେନ୍ ଡିଜାଇନ୍ ଥିସି, ଏଟା ପ୍ରକୃତିର, ଯେନ୍ଟା କି ଆମର୍ ଜୀବନକେ ପ୍ରେରଣା ଦେସି। ତ ଭାଇମାନେ, ଏବେ ଜାନମା କି କାଣା ପ୍ରେରଣା ଦେସି। ଶଙ୍ଖ ଚକ୍ର, ଯେନ୍ଟା କି ସମୁଦ୍ର ଆଉ ଧର୍ମର ପ୍ରତୀକ। ପଦ୍ମ ଫୁଲ, ଯେନ୍ଟା କି ଶୁଭ ଆଉ ପବିତ୍ରର ପ୍ରତୀକ। ମୟୂର, ଯେନ୍ଟା କି ସୌନ୍ଦର୍ଯ୍ୟର ପ୍ରତୀକ। ଆଉ ହାତୀ, ଯେନ୍ଟା କି ଶକ୍ତିର ପ୍ରତୀକ। ପୂର୍ବତନ ପ୍ରଧାନମନ୍ତ୍ରୀ ଇ ଶାଢ଼ୀକେ ପିନ୍ଧିଥିଲେ ଶ୍ରୀମତୀ ଇନ୍ଦିରା ଗାନ୍ଧୀ, ଯେନ୍ଟା କି ରାଷ୍ଟ୍ରୀୟ ସ୍ତରରେ ଏଇଟା ବହୁତ ଲୋକପ୍ରିୟ ହୋଇଥିଲା। ବର୍ତ୍ତମାନ ଏଇଟା ଦେଶ ବିଦେଶରେ ପୁରାପୁରି ପ୍ରସିଦ୍ଧି ଲାଭ କରିଛେ। Thank you.